ଜୟ ମା ସମଲେଶ୍ୱରୀ। କେନ୍ତା ଅଛ ମୋର୍ ସଜନା ଆଉ ସଜନୀ ମାନେ? ଇଟା ଦେଖ, ଆମର୍ କଲେଜର ଗେଟ୍ କେନ୍ତା ବିହାଘର୍ ଲେଖେ ସଜେଇଛନ୍। ଏଖେନ୍ ମୁଇଁ ବାହାରଲି ଆମର୍ ଆନୁଆଲ୍ ଫଙ୍କସନ୍ ଡେ 2। କେନ୍ତା ଦିଶେ ସାଙ୍ଗମାନେ, କମେଣ୍ଟରେ ବତାବ। ତାରପରେ ଜୋଜୋ ଦାଦା ଆସିଥିଲେ ଆମର୍ ଚିଫ୍ ଗେଷ୍ଟ, ତାକେ ଷ୍ଟେଜ୍ ଉପରକେ ଡକା ହେଲା। ମୋର୍ ସାଙ୍ଗମାନେ ତ ଯୋଗେଶ ଦାକେ ଦେଖିକିରି ବହୁତ ଖୁସ୍ ହେଇଗଲେ ରେ ବୁଆ। ତାରପରେ ଜୋଜୋ ଦାଦା ଦୀପ ପ୍ରଜ୍ୱଳନ କଲେ। ଦୀପ ପ୍ରଜ୍ୱଳନ କଲା ବେଳେ ଜୋଜୋ ଦାଦା ତାଙ୍କର୍ ହାତକେ ଟେଢ଼ା ମେଢ଼ା କରିକିରି ଅଗରବତୀକେ ହଲେଇ ଦେଲେ ଯେ ମୁଇଁ ତ ଖାଇ ହସି ପକାଲି ଷ୍ଟେଜ୍ ନେ ରହିକିରି। ତାରପରେ ଜୋଜୋ ଦାଦା ଏତ୍କି କମେଡି କଲେ ଯେ ସବକେ ହସେଇ ହସେଇ ଆମର୍ ଇଣ୍ଡିଆନୁ ଆମେରିକା ତକ୍ କଥା ପଲେଇଗଲା। ମୁଇଁ ତ ରେ ବୁଆ ହସି ହସି ମୋର୍ ମୋବାଇଲ୍ ବି ଭିଡିଓ ବନଉଥିଲି ଯେ ପକେଇଦେଲି ପରେ। ତାଙ୍କର୍ ସାଙ୍ଗେ ଆସିଥିଲେ ଆଉ ଗୁଟେ ଦାଦା, ଦୁହେଁ ମିଶିକରି ବହୁତ କମେଡି କରଲେ। ଶିକ୍ଷିତ ଓ ଅଶିକ୍ଷିତ ଭିତରେ ଫରକ। ତାରପରେ ଯୋଗେଶ ଦାଦା ପଲାଲେ, ଆମର୍ କଲେଜର ରୂପାଲି ତାଙ୍କର୍ ସମ୍ବଲପୁରୀ ଡ୍ୟାନ୍ସ ସବକେ ଥରେ ଉଠେ ବସେ କରି ନଚେଇ ପକାଲେ। ଚଉକି ଚୁକା ଭାଙ୍ଗଲା କି କେନ୍ତା ଯେ କେ ଜାନିଛି। +2ର ପିଲାମାନେ ଆମେ ବି କମ୍ ନୁହଁ ବୋଲିକରି ସମ୍ବଲପୁରୀ ଡ୍ୟାନ୍ସ ଆନିକରି ଷ୍ଟେଜ୍‌କେ ପୁରା ଦୁଲକେଇ ଦେଲେ। ସଭେ ପୁରା ଖୁସ୍ ହେଇଗଲେ, ସବକର୍ ଦିଲ୍ ପୁରା ଖୁସ୍ ହେଇଗଲା। ଇ ପଛ୍ ଆଡ଼େ କେନ୍ତା ନାଚୁଛନ୍ ଯେ ପିଲାମାନେ ଦେଖନ, ପୁରା ଧୁଲ୍ ଛଡ଼େଇ ଦଉଛନ୍। ଚାର୍ ଜଣ ଅଛନ୍ ଯେ ପୁରା ବରତିଆ ଗଲା ଲେଖେ ଲାଗି ଯାଉଥିବା ଇଗୁରାକି। ଓ ନି କହନ। ଆମେ ପଲେଇ ଗଲୁ ଆମେ ଖାଇବାର୍ ଲାଗି। ଆମର୍ ଓଲ୍ଡ ବ୍ଲକରେ ଖାଇବାର୍ ଲାଗି ଯାଉଥିଲେ, ସେ ଯେ ଗାଏ ବଲଦ୍ ବି ଭିଡ଼୍। ଲୋକ୍ କାଣା ଦେଖବୁ ରେ। ମୁଇଁ ଯେ ଏତେ ଭୁକେ ପେଟ୍ ପେଟେଇ ଯାଇଥିଲି ନ। ତାରପରେ ଆନିଗଲୁ ଖାନା, ଖାଇଦେଲୁ ସଭେ ମିଶିକିରି। ତାରପରେ ଇଭିନିଂ ହେଲା, ଆମର୍ ଡ୍ରାମା ଷ୍ଟାର୍ଟ ହେଲା। ଆଉ ଏଇ ଡ୍ରାମା ଥି ମୋର୍ ସିନ୍ ଥିଲା ବାବା ମାତା, ଆଉ ଆମେ ନାଚୁଥିଲୁ। ଇଟା ଦେଖ କେନ୍ତା ନାଚୁଛନ୍ ଯେ। ସଭେ ତ କହୁଥିଲେ, "ଭଲ୍ ନାଚୁଥିଲ, ଭଲ୍ ନାଚୁଥିଲ।" କେନ୍ତା ନାଚୁଥିଲି ଯେ ବା କିଏ ଜାନିଛି। ମତେ ତ ଭାଇ ଲାଜ୍ ଲାଜ୍ ଲାଗି ଯାଉଥିଲା ଷ୍ଟେଜ୍ ନେ। ଫାର୍ଷ୍ଟ ଟାଇମ୍ ଷ୍ଟେଜ୍ ନେ ଏନ୍ତା ନାଚି। ତାରପରେ ଆମର୍ ଡ୍ୟାନ୍ସ ସରଲା ପରେ ଆମର୍ ମ୍ୟାଥ୍ ଅନର୍ସର ପ୍ରଭାତ ସାର୍ ଗୁଟେ ବହୁତ ସୁନ୍ଦର ଗୀତ୍ ଗାଇକରି ସବକେ ପୁରା ଖୁସ୍ କରିଦେଇଥିଲେ। ମଥାରେ ଦେଇ ପାଟ ଓଢ଼ଣୀ, ଆଖି ବୁଜେ ଦେ ସାଜି ତୋରାଣୀ, ନାଚି ନାଚି ପୁରା ଗାଇ ଦଉଥିଲେ। ଆଉ ମୁଇଁ ଭିଡିଓଟା ପଛ୍ ଆଡ଼ୁ ବନଉଥିଲି, ଆଗଆଡ଼ୁ ବନାବାର କଥା ଯେ କାଁ କରବ ପରେ, ମୋର୍ ଡ୍ରାମା ସିନ୍ ଥିଲା, ବନେଇ ନି ପାରୁଥିଲି। ଡ୍ରାମାର ଲାଷ୍ଟ ସିନ୍ ଥିଲା 8 ନମ୍ବର ସିନ୍, ଆଉ ସେ 8 ନମ୍ବର ସିନ୍ ନେ ପୁରା ସିଲୁ ଏନ୍ତା ନାଚୁଥିଲେ ଯେ ମୁଇଁ ପୁରା ନାଚି ନାଚି ହସି ପକଉଥିଲି। ଏତ୍କି କଣ୍ଟ୍ରୋଲ ତ ବୁଆ ମୋର୍ ଜୀବନ ଥି ଫାର୍ଷ୍ଟ ଟାଇମ୍ କରୁଛେଁ ଲେଖେ ଲାଗୁଛେ। ମୁଇଁ କେବେ କଣ୍ଟ୍ରୋଲ କରି ନି ପାରୁଥିଲି। ଡେଗି ଦଉଥିଲେ, ଡେଗି ଦଉଥିଲେ ଯେ ମୁଇଁ ବି ତାଙ୍କର୍ ସୁରେ ସୁରେ ଅତକା ଟିକେ ନାଚି ପକଉଥିଲି। ଇନେ ସରଲା ଆମର୍ 2 ନମ୍ବର ଦିନ। ତାରପରେ ନେକ୍ସଟ ବ୍ଲଗ୍ ଆନବି ସାଙ୍ଗମାନେ। Thank you. Wait କର।